ଦେଖୁନ୍, କେତେ ବଢ଼ିଆ ଜ୍ୟାକେଟ୍ ଷ୍ଟାଇଲର ବି ଅଛେ, ମାତ୍ର 1300 ଟଙ୍କା। ଦେଖୁନ୍, କେତେ ବଢ଼ିଆ ଘେର୍ ଅଛେ, ଆପଣମାନେ ନେଇ ପାରବେ ଶସ୍ତାରେ। ମାତ୍ର 4000ରେ ଆସିବ। 4000 ଟଙ୍କା ଦେଖୁନ୍, 4000 ଟଙ୍କାରେ ଦେଖୁନ୍, ପାଟ ଶାଢ଼ୀ ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ଟିକେ ଖୋଲିକରି ଦେଖେଇଦେମା ପାଟଲି। 1000। ଏ ଦେଖୁନ୍, 1000 ଟଙ୍କା। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଅଛେ। ଯେନ୍ ମାନେ ବଣ୍ଡଲ ବି ନେବେ ବେଲେ ବି ଆମେ ଦେମୁ। ଦେଖୁନ୍, ଯେନ୍ ମାନେ ବିକବାର ଲାଗି ବଣ୍ଡଲ ବାଣ୍ଡଲ। ଏଟା SHG ଗ୍ରୁପର ବି ବହୁତଟେ ନଉଛନ୍। ଏଟା ଲହରୀ ସପ୍ତାରେ ଆସବା। ଲହରିଆ ସପ୍ତାରେ ଆସବା, ଛଅ ଧଡ଼ିରେ ଆସବା। ଦେଖୁନ୍, ଏଟା ଆଞ୍ଚଲ ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଲହରିଆ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ। ମୟୂର ମାନେ ବି ଅଛନ୍, ବଢ଼ିଆ ଲାଗୁଛେ। କଲର କଲରଟା ସବସେ ୟୁନିକ୍ ଲାଗୁଛେ। ଆର୍ ଏଟା ଆସବା ମାତ୍ର 7000 ଆସବା। 7000 ଟଙ୍କାରେ ଦେଖୁନ୍, ସପ୍ତା ବାଲା ଲହରିଆ ସପ୍ତା ଦେଖୁନ୍, ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଟା ବଡ଼ ବଡ଼ ଶୋରୁମ୍ ମାନକୁ ଗଲେ 11-12 ହଜାର ନୁ କମ୍ ନାନ, ଲେକିନ୍ ଦେଖୁନ୍, ତାଙ୍କର ମାତ୍ର 7000। 7000। ତାରପରେ ଏଟା ଗୋଟେ ଦେଖୁନ୍, ପେପର ବର୍ଡରର ନୂଆ ମଡେଲର। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ଆର୍ ବଡି ଦେଖୁନ୍, କେତେ ବଢ଼ିଆ ପୁରା ନୂଆ ଡିଜାଇନ ଆଇଛେ, ତାର ଦାମ କାଣା ଆସବା? ଏଟା ମାତ୍ର 3200ରେ ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ, କେତେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲେନ ସମ୍ବଲପୁର ସହରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ହେଲା ବିଚିତ୍ରା ହ୍ୟାଣ୍ଡଲୁମ୍କେ। ଆଉ ତାଙ୍କର ତ ଜାନୁଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ବହୁତ ଶସ୍ତା ଶସ୍ତା ଦାମରେ ମିଲି ଯାସି। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖ। ଫେର୍ ଥରେ ଆସି ଯାଇଛେ ନୂଆ ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀ ଖାସ୍ ବିଚିତ୍ରା ହ୍ୟାଣ୍ଡଲୁମ୍। ତ ଚାଲୁ, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା। କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆଜିକା ଏଟା ସବୁ ହ୍ୟାଙ୍ଗିଂ କରି ରଖିଛନ୍। ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ବେଷ୍ଟ ବେଷ୍ଟ କଲେକ୍ସନ ଦେଖୁନ୍। ଆଉ ଇଆଡ଼େ ବି ଦେଖୁନ୍, ପେଚୱାର୍କର ବି ଦେଖୁନ୍, ଆପଣମାନେ ଡିମାଣ୍ଡ କରୁଥିଲେ, ଦେଖୁନ୍, ପେଚୱାର୍କର ବି କଲେକ୍ସନ ଦେଖୁନ୍, କେତେ ବଢ଼ିଆ ବଢ଼ିଆ ସବୁ ଆସିଯାଇଛେ ନୂଆ ନୂଆ କଲେକ୍ସନ। ଇଆଡ଼େ ଦେଖୁନ୍, କମ୍ ଦାମିକିଆ ଶାଢ଼ୀ, ସବୁ ପ୍ରକାର କଲେକ୍ସନ ଅଛେ। ଆର୍ ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, କେତେ ସାରା ଶାଢ଼ୀ ଆର୍ କେତେ ସାରା ଷ୍ଟକ୍ ଅଛେ। ଦେଖୁନ୍, ତାଙ୍କର ଦୁକାନକେ ଆଇବେ ବେଲେ ସବୁ ନେଇ ପାରବେ। ଦେଖୁନ୍, ଏଟା ଦେଖୁନ୍, ବଣ୍ଡଲ ବାଟେ ଆଭେଲେବଲ୍ ଅଛେ। ଦେଖୁନ୍, କମ୍ ଦାମିକିଆ ଶାଢ଼ୀ, ଦାମିକିଆ ଶାଢ଼ୀ, ସବୁ ପ୍ରକାର କଲେକ୍ସନ। ତ ଯାଅ, ତାଙ୍କରନୁ ପଚରାମା ଆଉ ଦେଖମା। ତ ନାନୀ, ଫେର୍ କେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ। ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ, ନାଇଁ? ହଁ। ଆଉ ଯଦି ଯେନ୍ ମାନେ ଆସୁଛନ୍ ଆପଣଙ୍କର ଦୁକାନ ଯାହାକେ ଶାଢ଼ୀ ଦେଖାବାର, ଯଦି ରାସ୍ତା ଜାନି ନା ପାରଲେ ଫୋନ କଲେ ଆପଣ ବତେଇ ଦେବେ, ନାଇଁ? ହଁ, ଯେ ହେନୁ ତ ଫୋନ ନମ୍ବର ଦିଆ ହଉଛେ, ଯେନ୍ ମାନେ ବି ଆସୁଛନ୍ ଫୋନ କରିକିରି ଆସବେ। ସମଲେଇ ମନ୍ଦିରକେ ଆସିକିରି କଲ୍ କରଲେ ବି ଆମେ ନିଜେ ରିସିଭ କରମୁ। ସମ୍ବଲପୁର ସମଲେଇ ମନ୍ଦିରକେ ଦେଖୁନ୍, ଆପଣ ଯଦି ପହଞ୍ଚି ଗଲେ ବି ଆପଣ ଯେନ୍ ଉପରେ ଦିଆ ହେଇଛେ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ନିଜେ ଯାଇକରି ରିସିଭ କରିକିରି ଆନବେ। ଏଇଟା ହେଲା, ଏଇଟା ଇ ସୁବିଧା ଦେସନ୍। ଆଉ ଯଦି ଆପଣ ଇ ଯେନ୍ ଯେନ୍ ଶାଢ଼ୀ ଦେଖା ହେବା ଅନଲାଇନ ବି ଯଦି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ ପଠାଉନ୍, ଆଉ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ କଲା ବାଦ ଆପଣକେ ଶାଢ଼ୀଟା 2ରୁ 3 ଦିନ ଭିତରେ ପହଞ୍ଚେଇ ଦିଆହେବା। ହଁ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ସବୁ ମିଶାଗୁଲା କଲେକ୍ସନ ଦେଖମା, ବିହାଘରିଆ କଲେକ୍ସନ। ସବୁ ନୂଆ ନୂଆ କଲେକ୍ସନ। ହଁ। ତ ଦେଖୁନ୍। ଇଟା ଆସବା 700ରେ ଆସବା। ମାତ୍ର 700 ଟଙ୍କାରେ ଶାଢ଼ୀ ଦେଖୁନ୍। ଇଟା ଝରନି ଶାଢ଼ୀ କହେସନ୍। ଇଟା ଦେଖୁନ୍ ଆଁଚଲ। ଇଟା 700ରେ ଆସବା। ଆର୍ ବଡି ଦେଖୁନ୍, ମାତ୍ର 700 ଟଙ୍କା ଆସବା। ଇଟା ତାର ବଣ୍ଡଲ ଅଛେ। ଇଟା ତାର ବଣ୍ଡଲ ଆସବା। ଇଟା ଆସବା 1000। ଏଇଟା ଦେଖୁନ୍, 1000 ଟଙ୍କା। ଏଇଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଅଛେ। ଯେନ୍ ମାନେ ବଣ୍ଡଲ ବି ନେବେ ବେଲେ ବି ଆମେ ଦେମୁ। ଦେଖୁନ୍, ଯେନ୍ ମାନେ ବିକବାର ଲାଗି ବଣ୍ଡଲ ବାଟେ ଇଟା SHG ଗ୍ରୁପର ବି ବହୁତଟେ ନଉଛନ୍। ନଉଛନ୍ କେଁ? ହଁ, ଇଟା ବି 1000ରେ ଆସବା, ତାର ବଣ୍ଡଲ ବି ଆସବା, ଯେତେଟା କହିଲେ ବି ଆମେ ଦେଇ ପାରମୁ। SHG group ବାଲେ ବି ଦେଖୁନ୍, ଯାହାକୁ ଦରକାର ବଣ୍ଡଲ ବାଟା ବି ଦେଖୁନ୍, ତାଙ୍କର ଦୁକାନେ କଣ୍ଟାକ୍ଟ କରୁନ୍, ଆପଣ ମାନେ ନେଇ ପାରବେ ଯେତକି ଦରକାର, ତାଙ୍କର ଦୁକାନେ ଆପଣ ମାନେ ଇଟା ଆସବା 1200। ମାତ୍ର 1200 ଟଙ୍କା ଦେଖୁନ୍। ତାର ବି ବଣ୍ଡଲ ଅଛେ। ଏଇଟା ଦେଖୁନ୍। ଇଟା ଆସବା 1400। 1400 ଟଙ୍କା ଦେଖୁନ୍, ଏଇଟା ମାଛ ଧଡ଼ି ଅଛେ, ଏଥି ବ୍ଲାଉଜ ପିସ୍ ବି ଆସିଯିବା। ମାତ୍ର 1400 ଟଙ୍କା। ଏଥିରେ ବ୍ଲାଉଜ ପିସ୍ ଆସବା, ଇଟା 1400 ଆସବା। ଇଟା ଆସବା 1700। 1700 ଟଙ୍କା ଦେଖୁନ୍, ଇଟା ବି ବହୁତ ବଢ଼ିଆ ଅଛେ। ଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିଟା ଦେଖୁନ୍। ଇଟାର ବି ବଣ୍ଡଲ ଅଛେ। ଇଟା ବି ଦେଖୁନ୍ ବଣ୍ଡଲ ବାଟେ ଆସିଯିବା। ଯେନ୍ଟା ବି ଭଲ୍ ଲାଗବା ଟିକ୍ ଚିହ୍ନା ଦେଲେ ଆମେ ତାର ଫୁଲ୍ ଫଟୋଟା ଦେଇଦେମୁ। ଫଟୋଟା ବି ଆପଣଙ୍କୁ ମିଲିଯିବା। ଦେଖୁନ୍, ଯେନ୍ ମାନେ ଯେନ୍ଟା ଆପଣଙ୍କୁ ପସନ୍ଦ ଲାଗୁଛେ, ଟିକ୍ ମାରିକି ପଠାବେ ବେଲେ ଆପଣଙ୍କୁ ପୁରା ଫଟୋଟା ବି ମିଲିଯିବା। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ। ଇଟା ତାର କଲର କମ୍ବିନେସନ ବି ବଢ଼ିଆ ଅଛେ। ଇଟା ଆସବା 2900ରେ ଆସବା, ଇଟା ତାର ଯୁଡ଼ା ଆସବା। ଯୁଡ଼ା ବି ମିଲିବା। ଦେଖୁନ୍, ସେ 4-5 ହଜାର ଟଙ୍କା ଶାଢ଼ୀ ବି ଦିଶି। ଦେଖୁନ୍, ଇଟା ରାମା ଗ୍ରୀନ କଲର, ମାତ୍ର 2900 ଟଙ୍କା। ଦେଖୁନ୍, ଇଟା ହେଲା ଯୁଡ଼ା, ଆପଣମାନେ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ରୁ, ଯେନ୍ଟା କି ହଉଛେ ସମ୍ବଲପୁର ବଡ଼ ବଜାରରେ ବହୁତ ଜଣାଶୁନା, ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ ସେଲର, ଯେନ୍ଟା କି ସମ୍ବଲପୁର ବଡ଼ ବଜାରରେ ଅଛେ। ଆପଣମାନେ ତାଙ୍କର ଆଙ୍ଗମୁଜା ନେଇ ପାରବେ, ବହୁତ ଶସ୍ତାରେ ମିଲସି ତାଙ୍କର ସମ୍ବଲପୁରୀ ଶାଢ଼ୀ ମାନେ। ଏଟା ଆସବା 2900। ସମ୍ବଲପୁରର 2900 ଟଙ୍କା ଦେଖୁନ୍। ଏଇଟା ତାର ପରେ ଟିକେ ଟିକେ ଡିଜାଇନ ମାନେ ଅଲଗା ଅଛେ। ବାକି କପଡ଼ା ସେମ୍ କପଡ଼ା, ସେମ୍ ଡିଜାଇନ ସବୁ ଆସବା। ଏଇଟା ବି 2900 ରେ ଆସବା। 2900 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ କଲରରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ବହୁତ ବଢ଼ିଆ ଲାଗୁଛେ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଦାମ? ଏଟା 2800 ରେ ଆସବା। ମାତ୍ର 2800 ଟଙ୍କାରେ ଆସିଯିବା। ଏଟା ତାର ଯୁଡ଼ା ଆସବା। ଏଟା ଯେନ୍ ପଛେ ଦେଖିଥିଲୁ, ଏଟା ତାର ଯୁଡ଼ା ଏ। ଆପଣମାନେ ଦେଖୁଛନ୍ ସମ୍ବଲପୁର ବଡ଼ବଜାର ଏକ୍ସକ୍ଲୁସିଭ ବିଚିତ୍ରା ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ, ସବୁ ନୂଆ ଡିଜାଇନର ଦେଖୁନ୍। ଆର୍ ରେଟ୍ ମାନେ ଆପଣମାନେ କମ୍ପେୟାର କରି ଦେଖୁନ୍, ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଆର୍ ସବୁ ନୂଆ ନୂଆ ଡିଜାଇନ ଦେଖୁନ୍। ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ଅଛେ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ବଡ଼ ଶାଢ଼ୀ ଲେଖା ଦିଶୁଛି, ଦେଖୁନ୍, ପୁରା ବହୁତ ବଢ଼ିଆ ଅଛେ। ଏଟା ତ 6-7 ହଜାର ଟଙ୍କା କ୍ୱାଲିଟି ଦିଶୁଛେ, ତାର ଦାମ ମାତ୍ର 4000 ରେ ଆସବା, ଟେରାକୋଟା ଡିଜାଇନ ରେ ଆସବା। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, ମାତ୍ର 4000 ଟଙ୍କା। ଦେଖୁନ୍ ନା, ତଲେ ଦେଖୁନ୍ କେନ୍ତା ନର୍ତ୍ତକୀ ମାନେ ଅଛେ। ନର୍ତ୍ତକୀ ମାନଙ୍କର ବି କାମ ହେଇଛେ। 4000 ଟଙ୍କାରେ ବହୁତ ବଢ଼ିଆ ଅଛେ ଶାଢ଼ୀଟା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ଆପଣମାନେ ଅନଲାଇନ୍ ବି ପଠେଇ ଦିଆହେବା, ଯେନ ଥିଲେ ବି ଆପଣଙ୍କୁ। ତାରପରେ ଦେଖମା ଏଟା, ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଇଟା ପ୍ଲେନ୍ ବର୍ଡର ରେ ଆସବା, ମଠା କଲର ରେ। ତାର କଲର କମ୍ବିନେସନ ବି ବଢ଼ିଆ ଅଛେ। ଇଟା ଆସବା ମାତ୍ର 2800 ରେ ଆସବା। ମାତ୍ର 2800 ଟଙ୍କାରେ ଦେଖୁନ୍, ଜବରଦସ୍ତ ଅଛେ ଶାଢ଼ୀଟା। ପେପର ବର୍ଡର ଦେଖୁନ୍, ପୁରା ନୂଆ ଡିଜାଇନ ମଠା କଲର। ଇଟା ଗୁଟେ ଦେଖୁନ୍, ଗୋଲ୍ଡେନ ସାଇନିଂ କଲର ରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଇତାର ବି ବ୍ଲାଉଜ ପିସ୍ ଆସିଯିବା। ଆଞ୍ଚଲ ବି ସାଇନିଂ ଆସୁଛେ। ଆଉ ବଡି ଦେଖୁନ୍, କେତେ ବଢ଼ିଆ ସାଇନିଂ ଅଛେ, କେତେ ବଢ଼ିଆ ସୁନ୍ଦର। ଇଟା ଆସବା ମାତ୍ର 4000 ରେ ଆସବା। ମାତ୍ର 4000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ଧଡ଼ି ଆଞ୍ଚଲ ବହୁତ ବଢ଼ିଆ ଅଛେ। ଏଟା ତାର ପରେ ଦେଖୁନ୍, ପେପର ବର୍ଡର ଦେଖୁନ୍, ଏଟା ସବୁଠୁ ଚଲତି ଶାଢ଼ୀ। ଏଟା ଦେଖୁନ୍, ବହୁତ ରନିଂ, ବହୁତ ଡିମାଣ୍ଡ ଅଛି ଶାଢ଼ୀର। ଆଉ ଏଟା ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ଘିନି ପାରବେ। ଇଟା ଆସବା 3500। ମାତ୍ର 3500 ଟଙ୍କା। ତାରପରେ ଏଟା ଗୁଟେ ଦେଖୁନ୍, ପେପର ବର୍ଡରର ନୂଆ ମଡେଲର। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ଆର୍ ବଡି ଦେଖୁନ୍, କେତେ ବଢ଼ିଆ ପୁରା ନୂଆ ଡିଜାଇନ ହେଇଛେ। ତାର ଦାମ କାଣା ଆସବା? ଏଟା ମାତ୍ର 3200 ରେ ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। କେତେ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ତାଙ୍କର ଦୁକାନେ ମିଲି ଯାଉଛେ। ଦେଖୁନ୍, ଏଟା ପାଟ ଧଡ଼ିରେ ଅଛେ, ଦେଖୁନ୍, ରାମା ଗ୍ରୀନ କଲରର ବ୍ଲୁ ଧଡ଼ି ଆଞ୍ଚଲ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ତାର ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ତାର ଦାମ କାଣା ଆସବା? ଇଟା ଆସବା, ପାଟ ବର୍ଡର ଆସବା, ଧଡ଼ି କମ ବି ଆସବା। ଇଟା ଆସବା 3600 ରେ ଆସବା। 3600 ଟଙ୍କାରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ଏଟା ଦୀପ ଡିଜାଇନ ବଢ଼ିଆ ଦିନ ବାଦ ଫେର୍ ଦେଖବାର୍ କେ ମିଲଲା। ଦେଖୁନ୍, ବୋଇତ ଫେର୍ ଅଛେ। ତଲେ ବୋଇତ ଅଛେ, ଉପରେ ଦୀପ ଅଛେ, ବଡିରେ ବି ଖାଲି ଦୀପ ମାନେ ଅଛେ। ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ନା ଆସେ। ଏଟା ତ ଯେ ଦେଖବେ ସେ 4500, 5000 ଟଙ୍କା ଶାଢ଼ୀ ବାଇ ଦିଶେ। ମାତ୍ର 3200 ରେ ଆସବା। ମାତ୍ର 3200 ଟଙ୍କାରେ ଦେଖୁନ୍ କେନ୍ତା କ୍ୱାଲିଟିର ବୋଇତ ଡିଜାଇନ ଥାଇକରି ଆପଣମାନେ ନେଇ ପାରବେ। ଏକ ନମ୍ବର ଅଛେ ଶାଢ଼ୀଟା। ତାରପରେ ଦେଖୁନ୍, ଏଟା ଜବରଦସ୍ତ ଶାଢ଼ୀ ମାନେ ଦେଖୁନ୍, ତାଙ୍କର ଦୁକାନେ ମିଲି ଯାଉଛେ। ଶସ୍ତାରୁ ବି ଶସ୍ତା ହେ, ହୋଲସେଲରୁ ବି ଶସ୍ତା ତାଙ୍କର ଦୁକାନ, ସେଥିଲାଗି ବୋଲି ଆପଣମାନେ ଆଉ ବିହା ଘରିଆ ଆଉ ବେପାରୀ ଆସଲେ ଆଉ ବି କାଟି କୁଟା କରି ଭଲ୍ ରେଟ୍ରେ ଦେମୁ। ଭଲ୍ ରେଟ୍ରେ ଦେଖୁନ୍, ତାଙ୍କରନୁ ମିଲିଯିବା। ବଢ଼ିଆ ସ୍ପେଶାଲ ରେଟ୍ ଲାଗବା ତାଙ୍କୁ। ସ୍ପେଶାଲ ରେଟ୍ ଆପଣମାନେ। ଇଟା ଆସବା 3500 ରେ ଆସବା। 3500 ଟଙ୍କାରେ ମିଲିଯିବା। ଯେତ୍କି ଜଲଦି ହେବା ଦୁକାନକେ ଆସୁନ୍, ଆପଣଙ୍କର ଲାଗି ଏକ୍ସକ୍ଲୁସିଭ ଆଉ ବଢ଼ିଆ ରେଟ୍ ଲାଗବା, ପୁରା ଶସ୍ତାରୁ ବି ଶସ୍ତା ହୋଲସେଲ ଦାମ। ଆମର ତ ପ୍ରାଇସ୍ ସବୁ ହୋଲସେଲ ପ୍ରାଇସ୍ ହେ। ଆଞ୍ଚଲ ଦେଖିଲେ ଏଟା, ଆଉ ବଡି ଦେଖୁନ୍ କେତେ ବଢ଼ିଆ, ପୁରା ହୋଲସେଲ ଦାମ ନୁ ବି ଦେଖୁନ୍ ଆପଣଙ୍କର ଲାଗି ଶସ୍ତା। ଇଟା ଆସବା 3800। 3800 ଟଙ୍କା ଦେଖୁନ୍ କେତେ ବଢ଼ିଆ। ଜଣେ ତ ନେଇକରି ବିକମି ବେଲେ ବି ଚଲବା, ହୋଲସେଲର ବାଲେ ବି ଆଉଛନ୍ ନା ଆପଣଙ୍କର ଦୁକାନ? ହଁ, ହଁ। ଦେଖୁନ୍, ଯେନ୍ ମାନେ ବି ନେବା, ଆପଣ ଯଦି ବିକ୍ରି କରବା ବେପାରୀ ମାନେ ବି ଆସୁଛନ୍, ବିହାଘରିଆ ବି ଆସୁଛନ୍, କଷ୍ଟମର ବି ଆସୁଛନ୍। ଆର୍ ରିସେଲିଂ ଲାଗି ବହୁତ ପଚରଉଛନ୍। ହଁ, ବେପାରୀ ମାନକୁ ଟିକେ ସ୍ପେଶାଲ ରେଟ୍ ଲାଗବା। ସ୍ପେଶାଲ ରେଟ୍ ଲାଗବା ତାକଲେ। ଆଞ୍ଚଲ ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ରାମା ଗ୍ରୀନ ରେ ଆସବା, ବକ୍ସ ପ୍ୟାଟର୍ନ, ଇଟା ଆସବା 5500 ରେ ଆସବା। ମାତ୍ର 5500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ଇଟା ସେ ପାଟ ବାଇ କଲର ଅଛେ, ଡବଲ ଧଡ଼ି ଦେଖୁନ୍ କେତେ ପ୍ରିମିୟମ ଦିଶୁଛେ, କେତେ ବଢ଼ିଆ ସାଇନ୍ ଆଉଛେ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ଡବଲ ବର୍ଡର ରେ ଆସବା। ଡବଲ ବର୍ଡର ଦେଖୁନ୍, ଏଟା ସେ 6000 ଟଙ୍କା ଶାଢ଼ୀ। ତାର ବ୍ଲାଉଜ ପିସ୍ ବି ଆସବା। ଏଟା ତ 6 ଉପରେ ହେଇଥିବା ଯେନ୍ କାମ ହେଇଛେ। ଏଟା ସାଇନିଂ ବି ଆସୁଛେ ଦେଖୁନ୍, କେତେ ବଢ଼ିଆ ରାମା ଗ୍ରୀନ କଲର ରେ। ଏଟା ଆସବା ମାତ୍ର 4000 ରେ ଆସବା। ଏତକି ବଢ଼ିଆ ଶାଢ଼ୀ ମାତ୍ର 4। ମାତ୍ର 4000 ରେ ଡବଲ ବର୍ଡର ଆସବା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, 4000 ଟଙ୍କା କହେଲେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଡବଲ ବର୍ଡର ମାତ୍ର 4000 ଟଙ୍କା। ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା ହରିଣ ବାଲା ଶାଢ଼ୀ। ଦେଖୁନ୍, ଏଟା ବ୍ଲୁ କଲରର ଶାଢ଼ୀ ଆର୍ ରାମା ଗ୍ରୀନ କଲରର ଧଡ଼ି ଆଞ୍ଚଲ। ଦେଖୁନ୍, ଏଟା ହେଲା ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଏଥିରେ ବି ବ୍ଲାଉଜ। ଡବଲ ଡବଲ ହରିଣ ଆସବା। ଏଟା ଆସବା ମାତ୍ର 4000 ରେ ଆସବା। ମାତ୍ର 4000 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଅଛେ। ତାରପରେ ଏଟା ଟେରାକୋଟା ବେଲୁନ ବାଲା ଅଛେ। ଟେରାକୋଟାର ବେଲୁନ ଡିଜାଇନ। ଏଟା ହେଲା ଦେଖୁନ୍ ଆଞ୍ଚଲଟା। ଆଉ ବଡିରେ ଦେଖୁନ୍, ଏକ ନମ୍ବର ଅଛେ। ଇଟା ଆସିଯିବା 3800ରେ ଆସିଯିବା। 3800 ଟଙ୍କାରେ। ତାରପରେ ଦେଖୁନ୍ ଇଟା। ରାମା ଗ୍ରୀନରେ ଇଟା ହାତୀ ଅଛେ, ତଲେ କଲସ ଅଛେ। ପ୍ଲେନ ବର୍ଡର ଆସବା। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଚକ୍ରବାଲା ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଅଛେ, କଲସ ଡିଜାଇନ ଥାଇକରି। ଇଟା ଆସବା ମାତ୍ର 4000ରେ ଆସବା। 4000 ଟଙ୍କାରେ ଆସିଯିବା। ତାରପରେ ଦେଖମା ଏଇଟା, ଏଇଟା ବି ଇଟା ଆର୍ ଗୁଟେ ମିଲନ ସପ୍ଟା ଉପରେ ଆସବା, ବକ୍ସ ଡିଜାଇନ। ଯେନ୍ ଦେଖାଲା, ତାର ଆଉ ଟିକେ ଇଟା ବେଶୀ କାମ ହେଇଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଞ୍ଚଲ ବି ବହୁତ ଗର୍ଜିୟସ୍ ହେଇଛେ। ଇଟା ଆସିଯିବା 4800ରେ ଆସିଯିବା। ମାତ୍ର ଦେଖୁନ୍ 4800ରେ। ଦେଖୁନ୍ କେତେ ସଫା ଅଛି ଶାଢ଼ୀଟା, ବହୁତ ବଢ଼ିଆ ଲାଗୁଛେ, ମାତ୍ର 4800 ଟଙ୍କାରେ। ତାରପରେ ଦେଖମା, ଆପଣ ଦେଖୁଛନ୍। ଇଟା ବି ଆମେ ସବୁ ଭିଡିଓରେ ଦେଖାସୁଁ। ଆଉ ସବୁ ଇଟା ଆସବା ପହଲା ସର୍ଚି। 5000 ଟଙ୍କାରେ ଆସବା ଇଟା। ପାଟ ଧଡ଼ି ଅଛି ଦେଖୁନ୍, 5000 ଟଙ୍କାରେ। ଦେଖୁନ୍, ଲହରିଆ ଟାଇପର ସପ୍ଟା ଡିଜାଇନ ମଡେଲର ଅଛେ। ଧଡ଼ିରେ ବି ସପ୍ଟା ଆସବା। ଏଇଟା ହେଲା ତାର ବ୍ଲାଉଜରେ ବି ସପ୍ଟା ଆସବା। ଇଟା ଦେଖୁନ୍ ୱାର୍କ, ଇଟା ବ୍ଲାଉଜ ପିସ୍ ୱାର୍କ କହିଲେ ବି ଚଲବା। ଇଟା ଆସବା ମାତ୍ର 5000ରେ ଆସବା, ଯେତେଟା ଆସଲେ ବି ସେଟା ସାଙ୍ଗେ ସାଙ୍ଗେ ସରି ଯାସି। ସରି ଯାସି। ଦେଖୁନ୍, ମାତ୍ର 5000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଇହାଦେ ଆମେ ଟିକେ ଡବଲ ଧଡ଼ି ଦେଖମା। ଡବଲ ଧଡ଼ିର ଫେର୍ କ୍ୱାଲିଟି ବାଲା। ହଁ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ସବୁ ନୂଆ ଫ୍ରେଶ କଲେକ୍ସନ ଆସିଯାଇଛେ। ଯେତ୍କି ଜଲଦି ହେବା ତାକର୍ ଦୁକାନକେ ଆସୁନ୍, ବିହାଘରିଆ ଲାଗି ଯାହାକୁ ଦରକାର, ପୁରା ଶସ୍ତାରୁ ବି ଶସ୍ତା ରେଟ୍ ଆପଣମାନେ ତାକର୍ ଦୁକାନରେ ନେଇ ପାରବେ। ଇଟା ଆସବା 6000ରେ ଆସବା। ମାତ୍ର 6000 ଟଙ୍କା। ଦେଖୁନ୍, ଡବଲ ବର୍ଡର। ଏଇଟା ବି ଦେଖୁନ୍, ଡବଲ ବର୍ଡର। ଜଲଦି ଟିକେ ବୁକିଂ କଲେ ଜଲଦି ଟିକେ ପାଇ ପାରବେ, କଲେକ୍ସନ ମାନେ ସରି ଯାଉଛି। ସରି ଯାସି, ପହଲା ହିଁ ସରି ଯାସି। ଦେଖୁନ୍। କେତେ ବଢ଼ିଆ। ଇଟା ବି ଆସବା, 6000ରେ ଆସବା। ମାତ୍ର 6000 ଟଙ୍କା। ଦେଖୁନ୍, ଡବଲ ବର୍ଡରର କେତେ ବଢ଼ିଆ ନୂଆ ଡିଜାଇନ ରହିଛେ। ଆପଣମାନେ ଦେଖୁଛନ୍ ସମ୍ବଲପୁର ଏକ୍ସକ୍ଲୁସିଭ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା ଡବଲ ବର୍ଡରର, ଏଇଟା ବି ଗୁଟେ କେତେ ବଢ଼ିଆ ଡିଜାଇନଟେ। ଦେଖୁନ୍, ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମେହେନ୍ଦି କଲର ଆଁଚଲ ଆଉ ବ୍ଲାଉଜ ପିସ୍ ବି ତାର ମେହେନ୍ଦି କଲର ଆସବା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ଏଟା ବି ଆସବା, 6000ରେ ଆସବା। 6000 ଟଙ୍କାରେ ଆସିଯିବା। ଏଇଟା ବି ଦେଖୁନ୍, ଡବଲ ବର୍ଡର ଦେଖୁନ୍, ଏଇଟା ବି ପୁରା ନୂଆ ଡିଜାଇନ, ସାଇନିଂ ଦେଖୁନ୍ ଶାଢ଼ୀ ମାନଙ୍କର କ୍ୱାଲିଟି ଟିକେ ଦେଖୁନ୍। ସବୁ ଶାଢ଼ୀ ସାଇନିଂ ଆସୁଛେ। ପୁରା ପାଟ ବାଗି ସାଇନିଂ ଆସୁଛେ। ଏଇଟା ବି ଆସବା, 6000ରେ ଆସବା। 6000 ଟଙ୍କା। ଦେଖୁନ୍, ଚଢ଼େଇ, ସିଂହ, ସବୁ ପ୍ରକାର ଜୀବଜନ୍ତୁ ବି ଅଛନ୍ ଦେଖୁନ୍। 6000 ଟଙ୍କା ଦେଖୁନ୍ କେତେ ବଢ଼ିଆ। ଆର୍ ତାକର୍ ଶାଢ଼ୀର କ୍ୱାଲିଟି ଆଉ ଫିନିସିଂ ଟିକେ ଦେଖିବେ, କମ୍ପେୟାର କିଏ କରି ନାଇଁ ପାରନ୍। ଯେନ୍ କ୍ୱାଲିଟିର ଶାଢ଼ୀ ଦେସନ୍, ଯେନ୍ ରେଟ୍‌ରେ, କିଏ କମ୍ପିଟ୍ କରି ନାଇଁ ପାରନ୍। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ। ଏଟା ବି 6000ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 6000 ଟଙ୍କାରେ ଆସିଯିବା। ଏଟା ବର୍ଡର ମଝିରେ କଲସ ଆଉ ସପ୍ଟା ଆସବା। ବଡିରେ ବି ସପ୍ଟା ଆସବା। ବଡିରେ ବି ସପ୍ଟା ଡିଜାଇନ। ଆଁଚଲଟା ଦେଖୁନ୍। ଆଁଚଲ ବି ବହୁତ ବଡ଼ଟେ ଆଁଚଲ ଅଛେ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ। ଏଟା ବି 6000ରେ ଆସବା। 6000 ଟଙ୍କାରେ ଆସବା, ଟେରାକୋଟାର ଚକ ଡିଜାଇନ ଅଛେ ଦେଖୁନ୍। ଏଟା ଟେରାକୋଟା ବଡି ସାରା ଅଛେ। ଏଟା ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ବି 6000ରେ ଆସବା। ଏଟା ବି ଦେଖୁନ୍, 6000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍ ଏଟା, ଏଟା ବି ଡବଲ ବର୍ଡର। ସ୍କାଏ ବ୍ଲୁରେ ରେଡ୍ କଲର କମ୍ବିନେସନ ବି ବହୁତ ବଢ଼ିଆ ଅଛେ। ଆମେ ରେଡ୍ କଲରରେ ଦେଖିଲା, ତାର ଏଟା ଆଉ ଗୁଟେ ବ୍ଲୁ ଆଉ ରେଡ୍ କଲର କମ୍ବିନେସନ ଅଛି, ସେଟା ବ୍ଲୁ ଭିତରେ ଥିଲା। ସେଟା ବି 6000ରେ ଆସବା। 6000 ଟଙ୍କା। ଦେଖୁନ୍, ଡବଲ ବର୍ଡରର କେନ୍ କ୍ୱାଲିଟିର ଡବଲ ବର୍ଡର ଦେଖୁନ୍, ତାଙ୍କରନୁ ମାତ୍ର 6000ରେ ମିଲି ଯାଉଛେ। ତାରପରେ ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ଡିଜାଇନଟେ, ଏଟା ବି ପିଙ୍କ କଲରରେ ଆସବା, ବ୍ଲୁ ବର୍ଡର ଆସବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ବି 6000ରେ ଆସବା। ଏଟା ବି ଦେଖୁନ୍, ମାତ୍ର 6000 ଟଙ୍କାରେ। ତାରପରେ ଦେଖୁନ୍, ଏଟା ତ ଏଥର ସବୁଥିରୁ ହାଇଲାଇଟେଡ୍ ଦିଶବା ଲାଗୁଛେ। ଏଟା ଚାର ଲାଇନ ସପ୍ଟା ଅଛି। ଚାର ଲାଇନ ସପ୍ଟା, ତଲେ ଦୁଇ ଲାଇନ ସପ୍ଟା, ଉପରେ ଦୁଇ ଲାଇନ ସପ୍ଟା। ଆଁଚଲ ଦେଖୁନ୍, ପୁରା ପ୍ରିମିୟମରୁ ପ୍ରିମିୟମ, ପୁରା ବହୁତ ହେଭି ଲାଗୁଛେ। ସେ 9-10 ହଜାର ଟଙ୍କା ଶାଢ଼ୀ ବାଗି ଦିଶୁଛେ। ଦେଖୁନ୍, ଏଟା ହେଲା ଆଁଚଲ। ଚାର ଲାଇନ ସପ୍ଟା, ସପ୍ଟା ବି କେତେ ସଫା ହେଇଛେ। ହଁ, କେତେ ପୁରା ଦୁରିଆନୁ ବି ବାରି ହେଇଯିବେ, ଭିଡ଼ ଭିତରେ ବି ବାରି ହେଇଯିବେ ଶାଢ଼ୀ। କେତେ ସୁନ୍ଦର ଲାଗୁଛେ କମ୍ବିନେସନ ବି, କଲର କମ୍ବିନେସନ ବହୁତ ବଢ଼ିଆ ଅଛେ। ଏଟା ଆସବା ମାତ୍ର 7500ରେ ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 7500 ଟଙ୍କାରେ ଆପଣମାନେ ନେଇ ପାରବେ। ଏକ୍ସକ୍ଲୁସିଭ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ, ଯେନ୍ଟା କି ସମ୍ବଲପୁର ବଡ଼ ବଜାରରେ। ଆର୍ ଯେନ୍ମାନେ ବି ଆଉଛନ୍, ତାଙ୍କର ନମ୍ବର ଯେ ଦିଆ ହେଇଛେ, କଲ୍ କରିବେ ବେଲେ ନିଜେ ଯାଇକି ରିସିଭ୍ କରିକି ଆନବେ। ସମ୍ବଲପୁର ବଡ଼ ବଜାର, ବାର ବାର କାଇଣ୍ଡଲି ଆଡ୍ରେସ୍ କହେସୁଁ ବେଲେ, ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର। ଏଟା ଦେଖୁନ୍, ହେଲା ଆଁଚଲ। ରେମଣ୍ଡାର କେଁ ବୋଲି ପଚରାସନ୍, ଆମେ ରେମଣ୍ଡାର ନୁହଁ, ଆମେ ସମ୍ବଲପୁର, ସମଲେଇ ମନ୍ଦିର ପାଖେ। ସମ୍ବଲପୁର ସମଲେଇ ମନ୍ଦିର ପାଖେ ଦେଖୁନ୍। ଏଟା ଡବଲ ବର୍ଡର, ଡବଲ ବର୍ଡର, ଡବଲ ସପ୍ତା। ଏଇଟା ତ 7000 ନୁ କମ୍ ନାଇଁ ହେବା ଯେନ୍ତା। ମାତ୍ର 5000 ଟଙ୍କା। ସପ୍ତା ଥାଇକରି ବି? ସପ୍ତା ଥାଇକରି ମାତ୍ର 5000 ଟଙ୍କା। ଦେଖୁନ୍, ଚେକ୍ କରୁନ୍, ମତେ ତ ଡାଉଟ୍ ଲାଗୁଛେ, ମତେ ତ। ମାତ୍ର 5000 ଟଙ୍କାରେ ତଲେ ଉପରେ ସପ୍ତା ଆସବା। ଦେଖୁନ୍, ସତ୍ ନାଇଁ ଲାଗେ, ଦେଖୁନ୍, 5000 ଟଙ୍କା ଦେଖୁନ୍, ମାତ୍ର ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍ ଏଇଟା, ଏଇଟା ବି ଗୁଟେ ବହୁତ ବଢ଼ିଆ ଡିଜାଇନଟେ, ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ଡବଲ ସପ୍ତା, ତାଜମହଲ ଟାଇପର ମନ୍ଦିର ଡିଜାଇନଟେ ଅଛେ ଏଇଟା ଦେଖୁନ୍। ଇଟା ଆସବା 7800 ରେ ଆସବା। 7800 ଟଙ୍କା ଦେଖୁନ୍, ଶାଢ଼ୀ ମାନେ ମାନବାର ପଡ଼ବା, ଯେନ୍ ରେଟ୍‌ରେ ଯେନ୍ କ୍ୱାଲିଟି ଦେଖଉଛନ୍ ଆପଣମାନେ, ଖୁଜଲେ ବି ଏତ୍କି ଶସ୍ତାରେ ଇ କ୍ୱାଲିଟି ଶାଢ଼ୀ ଆପଣ କାହିଁ ନା ପାନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ, ଚେସ୍ପଟି ସପ୍ତା। ସାଇନିଂ ବି ଆସୁଛେ। ଇଟା ଆସବା 7300 ରେ ଆସବା। 7300 ଟଙ୍କାରେ ଦେଖୁନ୍ ଆସିଯିବା। ଇଟା ଲହରୀ ସପ୍ତାରେ ଆସବା। ଲହରିଆ ସପ୍ତାରେ ଆସବା, ଛଅ ଧଡ଼ିରେ ଆସବା। ଦେଖୁନ୍ ଇଟା ଆଞ୍ଚଲ ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଲହରିଆ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ। ମୟୂର ମାନେ ବି ଅଛନ୍, ବଢ଼ିଆ ଲାଗୁଛେ। କଲର କମ୍ବିନେସନ ବି ୟୁନିକ୍ ଲାଗୁଛେ। ଆର୍ ଇଟା ଆସବା ମାତ୍ର 7000 ରେ ଆସବା। 7000 ଟଙ୍କାରେ ଦେଖୁନ୍ ସପ୍ତା ବାଲା ଲହରିଆ ସପ୍ତା ଦେଖୁନ୍, ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଇଟା ବଡ଼ ବଡ଼ ଶୋରୁମ୍ ମାନକୁ ଗଲେ 11-12 ହଜାର ନୁ କମ୍ ନାନ, ଲେକିନ୍ ଦେଖୁନ୍ ତାଙ୍କର ନୁ ମାତ୍ର 7000। 7000। 7000 ଟଙ୍କା। ଏଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ଏଇଟା ବି ସପ୍ତା ଡିଜାଇନ ମଡେଲ ଅଛେ। କେତେଟା କଲର ଅଛେ ଦେଖୁନ୍, କଲର ମାନେ ବି ସବୁ ସାଇନିଂ ଆସୁଛେ। ଛଅ ସାତଟା କଲର ହେବା, ଯେନ୍ତା କଲର କମ୍ବିନେସନ ଅଛେ। ମାତ୍ର 7500 ରେ ଆସିଯିବା। 7500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବେ ପୁରା ପୁଷାବା, ସ୍କ୍ରିନଶଟ କରୁନ୍ ଆର୍ ପଠଉନ୍, ଉପରେ ନମ୍ବର ଯେନ୍ ଅଛେ, ଆର୍ ଅନଲାଇନ ଅର୍ଡର କରୁନ୍। ଆର୍ କପଡ଼ା କ୍ୱାଲିଟି ବି ବହୁତ ଫାଇନ୍ ଆର୍ ବହୁତ ସ୍ମୁଥ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। 120 120 ସୂତା, ବହୁତ ଫାଇନ୍ ସୂତା ଏଇଟା। 120 120 ସୂତା, ଯେନ୍ଟା ସମ୍ବଲପୁରୀର ବେଷ୍ଟ ସୂତା ଦେଖୁନ୍, ସେଥିରେ ଏଇଟା ବନଲା ଶାଢ଼ୀ ମାନେ। କେତେ ସାଇନିଂ ବି ଆସୁଛେ ପାଟ ବାଗି। ଡବଲ। ଏଇଟା ବି ଡବଲ ସପ୍ତାରେ ମାତ୍ର 8000 ରେ ଆସବା। 8000 ଟଙ୍କାରେ ଆସିଯିବା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। ତାରପରେ ଦେଖୁନ୍, ଏଇଟା ବି ଗୁଟେ ଲହରିଆ ସପ୍ତା ଆଉ ସପ୍ତା ଡିଜାଇନ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଦେଖୁନ୍ କେତେ ବଢ଼ିଆ ଫିନିସିଂ ଅଛେ, କେତେ ବଢ଼ିଆ ଡିଜାଇନ ଅଛେ। ଏଟାର ଦାମ ଏଇଟା ଆସବା ମାତ୍ର 8000 ରେ ଆସବା। 8000 ଟଙ୍କାରେ ଆସିଯିବା ଦେଖୁନ୍, ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏଇଟା ତିନ୍ କିସମର ଷ୍ଟାର ସପ୍ତା ତିନ୍ କିସମ ଷ୍ଟାର ସପ୍ତା ଅଛେ ଦେଖୁନ୍। ଆଞ୍ଚଲ ଦେଖୁନ୍। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଟ୍ରିପଲ ଷ୍ଟାର ସପ୍ତା ଦେଖୁନ୍, କେତେ ହେଭି ଲାଗୁଛେ, ପୁରା ସବସେ ଖାସ୍ ଲାଗୁଛେ ଶାଢ଼ୀଟା। ଏଟାର ଦାମ କାଣା ଆସବା? ଇଟା ଆସବା ମାତ୍ର 10,500 ରେ ଆସବା। 10,500 ଟଙ୍କା। ବାହାରେ ନେଲେ 12-13 ହଜାର ନୁ କମ୍ ରୁ ନାଇଁ ମିଲେ। କମ୍ ରୁ ନାଇଁ ମିଲେ ଦେଖୁନ୍। ଏଟା ମାତ୍ର 10,500 ରେ ଆସବା। 10,500ରୁ ତାକର ଦୁକାନେ ବୋଲି 10,500, ନାଇଲେ ଏଟା ଶୋରୁମ୍ ମାନକୁ ଗଲେ 14-15 ରୁ ବି କମ୍ ନା ଆନନ୍। ଦେଖୁନ୍, ହେଡ଼କି ହେଭି ଶାଢ଼ୀ ଏଟା। ହେଲେ ତାକର ଦୁକାନ ଦେଖୁନ୍, ନବକୋଠି ଦେଖୁନ୍। ନବକୋଠିରେ ଦେଖୁନ୍, ଇଟା ନୂଆ ପ୍ୟାଟର୍ନଟେ ଆସିଛେ। ଆସିଛେ ଦେଖୁନ୍, ଏଟା ହେଲା ଆଞ୍ଚଲ। ଆମେ ତ ପାଟରେ ଦେଖସାନ୍ ନବକୋଠି, ଏଟା ଦେଖୁନ୍, ଆଞ୍ଚଲରେ ବି ନବକୋଠି। ଆଞ୍ଚଲରେ ବି ନବକୋଠି ଅଛେ। ଏଟା ପିଓର କଟନ ହେ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆର୍ ସାଇନିଂ ଦେଖୁନ୍, ପୁରା ପାଟ ବାଗି ସାଇନିଂ ଅଛେ, ଚଉଡ଼ା ଧଡ଼ିରେ ଅଛେ ଦେଖୁନ୍, ତାକର ଦୁକାନେ ମିଲି ଯାଉଛେ। ତାର ଦାମ କାଣା ଆସବା? ଇଟା ଆସବା 7500ରେ ଆସବା। ଦେଖୁନ୍, ମାତ୍ର 7500ରେ ପିଓର କଟନର ନବକୋଠି ଶାଢ଼ୀ ଦେଖୁନ୍, ନୂଆ ଡିଜାଇନରେ ଆପଣମାନେ ଆସିଛେ, ନେଇ ପାରବେ। ଆମେ ଇହାଦେ ଦେଖମା, ପାଟ ଟିକେ ଦେଖମା। କେତେଟା ପାଟ କଲେକ୍ସନ? ପାଟଲି ପାଟ ଦେଖମା, ମିକ୍ସ ପାଟ, ପିଓର ପାଟ, ସବୁ କିଛିଟା କଲେକ୍ସନ ଦେଖିଦେମା। ଦେଖିଦେମା। ଆମେ ପେଚ୍ ୱାର୍କ ଟିକେ ଦେଖମା ଇଟା। ବହୁତ ଡିମାଣ୍ଡ କରୁଥିଲେ ପବ୍ଲିକ, ଗଲା ଭିଡିଓରେ। ସପ୍ତା ଡିଜାଇନରେ ଆସବା। ହାଫ ହାଫ ଡିଜାଇନରେ। ସପ୍ତାରେ। ହେଟା ଆସବା ମାତ୍ର 2500ରେ, କ୍ୟାଟଲଗ ଯେନ୍ତା ଅଛି ହେନ୍ତା ଆସବା। ଦେଖୁନ୍, 2500 ଟଙ୍କାରେ ଏଟା ଦେଖଲେ, ଏଟା ଦାମ କାଣା ଆସବା? 2500। 2500, ଏଟା ହାଇ କ୍ୱାଲିଟି ପେଚ୍ ୱାର୍କ ଏଟା ସବୁ? ଏଟା ସବୁ, ହଁ। ଏ ସବୁ 2500ରେ ଆସବା। 2500 ଟଙ୍କାରେ ଆସିବା ଦେଖୁନ୍। ଏଟା ବି ଦେଖୁନ୍, କେତେ ବଢ଼ିଆ ଅଛେ। ମାତ୍ର 2500 ଟଙ୍କା, ଯେନ୍ତା ଫଟୋ ଅଛେ ହେନ୍ତା ହିଁ ଆସବା ଦେଖୁନ୍। ପେଚ୍ ୱାର୍କର ବି କଲେକ୍ସନ ଏକ ସେ ଏକ ଆଭେଲେବଲ୍ ଅଛେ, ତାକର ଦୁକାନ ଆଭେଲେବଲ୍, ପେଚ୍ ୱାର୍କ ବି ନେଇ ପାରବେ। ଏଟା ଖାଲି ଆପଣଙ୍କୁ କିଛି ଦେଖା ହେଲା, ଆପଣମାନେ ଭିଜିଟ କରବେ ଆଉ ବି କଲେକ୍ସନ ବହୁତ ସାରା ଅଛେ ଆଭେଲେବଲ୍, ନେଇ ପାରବେ। ତାରପରେ ଦେଖମା। କୁର୍ତ୍ତି ମାନେ ବି ଅଛେ, ଏଟା ଘେର ବାଲା କୁର୍ତ୍ତି ହେ। ଘେର ବାଲା କୁର୍ତ୍ତି ଦେଖମା କେତେଟା। ଏଟା ସବୁ 1300 ଆସବା। 1300 ଟଙ୍କା ଦେଖୁନ୍, ଘେର ବାଲା କୁର୍ତ୍ତି, କେତେ ବଢ଼ିଆ କଲରଫୁଲ ଅଛେ ଦେଖୁନ୍। ସବୁ 1300ରେ ଆସବା। 1300 ଟଙ୍କା ଲେଖା ଦେଖୁନ୍, କୁର୍ତ୍ତି ମାନେ ବି ମିଲି ଯାଉଛେ। ଏଟା ଅନଲାଇନ ମଗାଲେ ବି ପଠାବେ ନାଇଁ? ହଁ, ଅନଲାଇନରେ ବି ପଠେଇଦେମୁ। ଗୁଟେ ମୁଇଁ ପିସ୍ ଦେଖେଇ ଦେଉଛେଁ ଖୁଲି କରି। ଏନ୍ତା ଆସବା ଦେଖୁନ୍ ଘେର ବାଲା। ହେନ୍ତା ଘେର ବାଲା ହେନ୍ତା ରହୁଛେ। ଏଟା ଆପଣଙ୍କୁ ଆଉ କିଛି ଟେନସନ୍ ନାଇଁ, ସିଲା ସିଲି ଆପଣ ପୁରା ରେଡି ଟୁ ୟୁଜ୍। ଦେଖୁନ୍ କେତେ ବଢ଼ିଆ ଜ୍ୟାକେଟ୍ ଷ୍ଟାଇଲର ବି ଅଛେ, ମାତ୍ର 1300 ଟଙ୍କା। ଦେଖୁନ୍ କେତେ ବଢ଼ିଆ ଘେର ଅଛେ, ଆପଣମାନେ ନେଇ ପାରବେ। ଏକ୍ସକ୍ଲୁସିଭ ବିଚିତ୍ରା ହ୍ୟାଣ୍ଡଲୁମ୍ରୁ, ଯେନ୍ଟା ହଉଛେ ସମ୍ବଲପୁର ବଡ଼ ବଜାର। ଦେଖୁନ୍ ଏଟା କଲର ମାନେ ବି ଅଛେ, ଯେନ୍ଟା ପସନ୍ଦ ଲାଗବା ଆପଣ ଟିକ୍ ମାରି ପଠାବେ ବେଲେ ଆପଣଙ୍କୁ ପୁରା ଫଟୋ ବି ଦିଆ ହେବା, ଯେ ଆପଣଙ୍କୁ ବୁକିଂ କରବା ଲାଗି କିଛି ଅସୁବିଧା ନାଇଁ ହୁଏ। ତାରପରେ ଦେଖମା। ଇହାଦେ ଆମେ ପାଟଲି ପାଟ ଟିକେ ଦେଖମା। ପାଟଲି ପାଟ, ଯେନ୍ଟା କି ତାକର ଦୁକାନରେ ବହୁତ ଭାଇରାଲ ହଉଛେ, ଯାହା ଷ୍ଟକ୍ ଆନଲେ ବି ପୁରବାର ନାଇଁ। ଦେଖୁନ୍ ପାଟଲି ପାଟ ମାତ୍ର ବହୁତ ଶସ୍ତାରେ ପଡସି ଏଟା, ବହୁତ ଶସ୍ତାରେ। ମାତ୍ର 4000ରେ ଆସିବା। 4000 ଟଙ୍କାରେ ଦେଖୁନ୍, 4000 ଟଙ୍କାରେ ଦେଖୁନ୍, ପାଟ ଶାଢ଼ୀ ଆପଣମାନେ ତାଙ୍କର ଦୁକାନରୁ ନେଇ ଟିକେ ପାରବେ। ଖୁଲିକରି ଦେଖେଇ ଦେମା, ପାଟଲି ପାଟ ବୋଲେ କେନ୍ତାଟା ବୋଲି ପଚରଉଥିଲେ। ଏଟା ଆଞ୍ଚଲ। ଇଟା ଆଞ୍ଚଲ ଆସବା। ଇଟା କୁଞ୍ଚରେ ଆସବା, ଇ ପ୍ଲେନଟା। ଆଉ ଇଟା ବଡିରେ ଆସବା। ବଡିରେ ଆସବା ଦେଖୁନ୍। ଇଟା ହେଲା ଇଟା ଆସବା ମାତ୍ର, ଇଟା ପାଟଲି ପାଟ କହେସନ୍, ଇଟା ମାତ୍ର 4000ରେ ଆସବା। 4000 ଟଙ୍କାରେ ଦେଖୁନ୍, ପାଟଲି ପାଟ ଶାଢ଼ୀ ଆପଣମାନେ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ଦେଖୁନ୍, ଖୋଜୁଥିବେ କାହିଁ ନା ପାନ୍, କେତେ ବଢ଼ିଆ କାମ ହେଇଛେ, କେତେ ଫିନିସିଂ କାମ ଅଛି। ଦେଖୁନ୍, ପାଟଲି ପାଟ ମାତ୍ର 4000 ଟଙ୍କାରେ। ଏଇଟା ବି ଦେଖୁନ୍, ଏଇଟା ବି 4000 କି? 4000, ମାତ୍ର 4000। ମାତ୍ର 4000 ଟଙ୍କାରେ ଦେଖୁନ୍, ପାଟଲି ପାଟ। ଏଇଟା ହେଲା ଦେଖୁନ୍, ଆଞ୍ଚଲ ବି କେତେ ହେଭି କାମ। ଇଟା ସବୁ 4000 ଆସବା। 4000 ଟଙ୍କାରେ ଦେଖୁନ୍, ପାଟଲି ଡିଜାଇନ ବି କେତେ ବଢ଼ିଆ କାମ ହେଇଛେ, ମାତ୍ର 4000 ଟଙ୍କା ଲେଖା। ବହୁତ ସାରା କଲର, ବହୁତ ସାରା ଡିଜାଇନ ଆଭେଲେବଲ୍ ଅଛେ। ଯେନ୍ ମାନେ ବେପାର କରବାର୍ ଲାଗି ବି ନେବାର୍ ଲାଗି ଚାହୁଁଛନ୍, ଆପଣମାନେ ତାଙ୍କର୍ ଯୋଗାଯୋଗ କରିପାରବେ, ଆପଣ ହୋଲସେଲ୍ ରେଟ୍ରେ ତାଙ୍କର୍ନୁ ପାଇଯିବେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ବି 4000ରେ ଆସବା। ଏଇଟା ବି 4000 ଟଙ୍କାରେ ଆସବା। ଏଇଟା ତ, ଏଇ କଲରଟା ତ ଆଉ ବଢ଼ିଆ ଦିଶୁଛେ ଦେଖୁନ୍, କେତେ ଏଟା ପୁରା ବହୁତ ସାଇନିଂ ଆସୁଛେ। ସାଇନିଂ କେତେ ଯାଉଛି ଦେଖୁନ୍। ପାଟ ତ ହେନ୍ତେ ସାଇନିଂ ଥିସି, ଏଟା ଆଉ ଟିକେ ଗ୍ଲେଜ୍ ଆସୁଛେ। ଆଉ ଟିକେ ଗ୍ଲେଜ୍ ଯାଉଛି ବି ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଟା ବି 4000ରେ ଆସବା। ଏଟା ବି ଦେଖୁନ୍, ମାତ୍ର 4000 ଟଙ୍କାରେ ପାଟଲି ପାଟ, କେତେ ସାରା ଭେରାଇଟି, କେତେ ସାରା ଡିଜାଇନ ଅଛି ଦେଖୁନ୍। ବହୁତ ଚଲସି ତାକର୍ ନୁ କି ଯାହା ଆସଲେ ବି ଷ୍ଟକ୍ ପାଟର ପୁରେ ହିଁ ନାଇଁ। ତାରପରେ ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ଡବଲ ଧଡ଼ି ଟାଇପର ଡିଜାଇନର ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, ଏଟା ବି ପାଟଲି ପାଟ। ଏଟା ବି 4000 ଆସବା। ଦେଖୁନ୍, 4000 ଟଙ୍କାରେ। ସବୁ 4000। ପାଟଲି ପାଟ ସବୁ 4000। ଯେନ୍ଟା ନେବେ ଦେଖୁନ୍, 4000 ଟଙ୍କା। ତାରପରେ ଦେଖୁନ୍, ଏଟା ବି ଗୁଟେ ଟେରାକୋଟାର ଅଛି, ଜିନା ପାଟ ମଡେଲ ଟାଇପର ଅଛେ। ଦେଖୁନ୍ ଏଟା, ଏଟା ହେଲା ଦେଖୁନ୍ ଆଞ୍ଚଲ, ଏଟା ବି ପାଟଲି ପାଟ, ଏଟା ବି 4000 ଟଙ୍କା ନା ଏଟା ବି? ହଁ, ଏଟା ବି 4000। 4000 ଟଙ୍କା। ଦେଖୁନ୍, କଲର କେତେ ବଢ଼ିଆ ଅଛେ, କେତେ ବଢ଼ିଆରେ ନେଇ ପାରବେ, ମାତ୍ର 4000 ଟଙ୍କା। ପାଟଲି ପାଟ ଦେଖୁନ୍, ବହୁତ ଡିମାଣ୍ଡ, ୟାନି ମାର୍କେଟରେ ଏଟା ପୁରା ବହୁତ ଚଲୁଛେ, ସମସ୍ତେ ମାଗୁଛନ୍। ଦେଖୁନ୍, ତାକର୍ ଦୁକାନେ ଏକ ସେ ଏକ ଭେରାଇଟି, ଏକ ସେ ଏକ ଡିଜାଇନ ନେଇ ପାରବେ। ଏ ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍। ଏଟା ବି 4000ରେ ଆସବା। ଏଟା ବି ଦେଖୁନ୍, ମାତ୍ର 4000 ଟଙ୍କାରେ ଆସିଯିବା। ଏଟା ଟିକେ ପ୍ଲେନ୍ ପାଟ ଦେଖମା। ପ୍ଲେନ୍ ପାଟ, ଯେନ୍ଟା କି ବିହାଘରିଆ ଲାଗି ବହୁତ ଡିମାଣ୍ଡ କରସନ୍, ବିହାଘରିଆ। କେତେ ବଢ଼ିଆ ଲାଗୁଛେ। ବାଇଗନୀ କଲରରେ ବ୍ଲାକ୍ ଧଡ଼ି ମୁହଁ ଆସବା। ଆଞ୍ଚଲଟା ବି ହେନ୍ତା ଆସବା। ଦେଖୁନ୍, କେତେ ହେଭି ବମକେ କାମ ହେଇଛେ। ଆର୍ ବଡି ଦେଖୁନ୍, କେତେ ବଢ଼ିଆ କଲରରେ ଅଛେ ଦେଖୁନ୍, ଏ ପାଟ ଶାଢ଼ୀରେ। ଏଟା ଆସବା 5500ରେ ଆସବା। ମାତ୍ର 5500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ସୁନ୍ଦର ଲାଗୁଛେ। ତାରପରେ ଦେଖୁନ୍ ଏଟା। ଏଟା ମେରୁନ୍ ଆଉ ବ୍ଲାକ୍‌ରେ ଆସବା। ମେରୁନ୍ ଆଉ ବ୍ଲାକ୍‌ରେ କମ୍ବିନେସନରେ। ଏଟା ବି 5500ରେ ଆସବା। 5500ରେ ଏଟା ଆସବା। ଏଟା ମିକ୍ସ ପାଟ ହେ। କେତେ ବଢ଼ିଆ ଲାଗୁଛେ, ଆପଣମାନେ ନେଇ ପାରବେ ମାତ୍ର 5500ରେ। ଦେଖୁନ୍, ପାଟ ଶାଢ଼ୀ ବିଚିତ୍ରା ହ୍ୟାଣ୍ଡଲୁମ୍‌ର ଆପଣମାନେ ନେଇ ପାରବେ। ଦେଖୁନ୍, ଏଟା ବି ଦେଖୁନ୍। ଏଟା ବି, ଏଟା ମିକ୍ସ ପାଟ ହେ। ଏଟା ଆମର ସେ ବାନ୍ଧ ବାଲା ନାଇଁ, ଏଟା ଆମର ବାନ୍ଧ ବାଲା ହେ। ଏଟା ପୁରା ଟେରାକୋଟା ଉପରେ ଅଛେ। ବଡି ସାରା ଆସବା ଏଟା ଦେଖୁନ୍। ଏଟା ପାଟଲି ନୁହେଁ, ସେ ଆମର ଯେନ୍ଟା ତାମାନେ ରିଏଲ ଏଟା ମିକ୍ସ ପାଟ ହେ, ଦେଖୁନ୍, ସିନେରୀ ଆଞ୍ଚଲ ଅଛେ। ଆଞ୍ଚଲରେ ଦେଖୁନ୍, ସିନେରୀ ଆଞ୍ଚଲ ଅଛେ, ପୁରା ଗାଁର ଝଲକଟେ ଦିଶୁଛେ। ଆର୍ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ଆସବା 8200ରେ ଆସବା। 8200 ଟଙ୍କା ଦେଖୁନ୍, ବହୁତ ଶସ୍ତା ଅଛେ, ବହୁତ ବଢ଼ିଆ ସୁନ୍ଦର ଅଛେ। ତାରପରେ ଦେଖମା, ଏଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଇତିର ଆଞ୍ଚଲ ବି ସିନେରୀ ବାଲା ଆଞ୍ଚଲ। ସେମ୍ ଆଞ୍ଚଲ ଅଛେ। ଏଟା ବି ଆସବା 8500ରେ ଆସବା। ଏଟା ଦେଖୁନ୍, 8500 ଟଙ୍କାରେ। ତାରପରେ ଦେଖମା। ଏଟା ବି ମିକ୍ସ ପାଟ ହେ। କେନ୍ଟା ପିଓର, କେନ୍ଟା ମିକ୍ସ ଆମେ କହିଦେମୁ। ଏଟା ବି ସେମ୍ ସିନେରୀ ଆଞ୍ଚଲ ଅଛେ। ଏଟା ବି ଆସବା 8500ରେ ଆସବା। ଏଟା ବି ଦେଖୁନ୍, 8500ରେ ମିକ୍ସ ପାଟ, ବହୁତ ବଢ଼ିଆ ଲାଗୁଛେ। ସବୁ ପାଟ ଶାଢ଼ୀ ମାନେ ପୁରା ଏକ ସେ ଏକ କ୍ୱାଲିଟି ଦେଖୁନ୍, ତାକର୍ ଦୁକାନେ ପୁରା ଶସ୍ତାରୁ ଶସ୍ତା ଦାମରେ ନେଇ ପାରବେ। ଏଟା ବି ଦେଖୁନ୍, ଗ୍ରୀନ୍ କଲରରେ ଅଛେ, ବଢ଼ିଆ ଦିଶୁଛେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଟା ଆଞ୍ଚଲଟା ଦେଖୁନ୍, ପୁରା ଏଥି ବି ସେ ସିନେରୀ ଆଞ୍ଚଲ ଦେଇଛେ। ଏଟା ଜଙ୍ଗଲର ପୁରା ସିନେରୀ, ଜଙ୍ଗଲର ସବୁ ଜୀବଜନ୍ତୁ ଅଛନ୍। ଆଉ ତାର କାମ ଟିକେ ଦେଖୁନ୍, କଲରଫୁଲ ହେଇକରି। ଏଟା ବି ଆସବା 8500ରେ ଆସବା। 8500 ଟଙ୍କାରେ ଆସିଯିବା। ତାରପରେ ଦେଖମା। ଏଟା ପିଓର ପାଟ ହେ। ଏଟା ଦେଖୁନ୍, ପିଓର ପାଟର ଗୁଟେ ଡିଜାଇନ ଟିକେ ଦେଖୁନ୍, ଆପଣଙ୍କୁ ଖାଲି ଝଲକଟେ ଦେଖା ଯାଉଛେ। ତାକର୍ ଦୁକାନକେ ଆଇବେ ଆଉ ବି ଦେଖବେ କେତେ ସାରା ଷ୍ଟକ୍ ଅଛେ। ଲେକିନ୍ ଆମେ ଭିଡିଓରେ ଯେନ୍ଟା ନୂଆ ଆଇଛେ ସେଟା ଖାଲି ଦେଖା ଯାଉଛେ। ଏଟା ଦେଖୁନ୍, ଏଟା ଆଞ୍ଚଲ, କଲରଟା ଟିକେ ଦେଖୁନ୍ କେତେ ସୁନ୍ଦର। ରାନୀ କଲରରେ ଅଛେ ଦେଖୁନ୍ ଏଟା। ଏଟା ଗ୍ରୀନ କଲରରେ ରାନୀ କଲର, କଲର କମ୍ବିନେସନ ବି ବହୁତ ବଢ଼ିଆ ଅଛେ, ଚଉଡ଼ା ବର୍ଡର ଅଛେ, ଟେରାକୋଟା କାମ ବି ହେଇଛେ। ଏଟା ଆସବା 16,000ରେ ଆସବା। ମାତ୍ର 16,000 ଟଙ୍କା ଦେଖୁନ୍, ଯେ ବି ନେବେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଏଟା ଷ୍ଟକ୍ ବିଲକୁଲ ବି ନା ପାନ୍। ତ ଦେଖୁନ୍ କେତେ ସାରା କଲେକ୍ସନ ଦେଖାଲେ, ଲେକିନ୍ କଲେକ୍ସନ ଦେଖୁନ୍ ଆଉ ବି କେତେ କେତେ ଅଛେ, ଲେକିନ୍ ଆମେ ଭିଡିଓରେ ସେଟା କଭର ନା କରି, କାଁ କରି ବେଲେ ଭିଡିଓ ଜହନ୍ ଲମ୍ବା ହେଇଗଲେ ଆପଣମାନେ ବୋର୍ ହେଇଯାସନ୍। ଆଜିକା ଯେନ୍ଟା ଦେଖା ହେଇଛେ ସବୁ ଫ୍ରେଶ୍ ଫ୍ରେଶ୍ ଆର୍ ନୂଆ କଲେକ୍ସନ ଆଇଛେ, ଆର୍ ରେଟ୍ ଦେଖୁନ୍ ବହୁତ ଶସ୍ତାରେ ମିଲି ଯାଉଛେ। ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଅଫଲାଇନ୍ ଘିନବାର ମାଧ୍ୟମ ହେଲା ତାକର ଆଡ୍ରେସ୍‌କେ ଆଇବାର ପଡ଼ବା, ଯେନ୍ଟା କି ଅଛେ ସମ୍ବଲପୁର ବଡ଼ ବଜାରରେ ସମଲେଇ ମନ୍ଦିର, ସମ୍ବଲପୁର ସମଲେଇ ମନ୍ଦିର ପାଖକେ ଆସବେ। ଆପଣମାନେ କଲ୍ କରବେ ବେଲେ ନିଜେ ଯାଇକରି ଆପଣଙ୍କୁ ରିସିଭ୍ କରିକରି ଆନବେ। ଆଉ ସବୁ ଶାଢ଼ୀ ମାନେ ନିଆ ନିଆ ଦେଖି ଦେଖି ବାଛି ବାଛି ନେଇ ପାରବେ। ଯେନ୍ମାନେ ବିହା ବରପନ ଲାଗି ଖୋଜୁଛନ୍ କି ଆପଣ ବଡ଼ ଘରିଆ ଲାଗି ଖୋଜୁଛନ୍ କି କେନ୍ସି ଓକେଜନାଲି ଖୋଜୁଛନ୍, ବହୁତ ଶସ୍ତା ପଡ଼ବା, ତାକର ଦୁକାନକେ ଆସିକରି ନଉନ୍। ଆଉ ଯେନ୍ମାନେ ଅନଲାଇନ୍ ମଗାବେ, ଯଦି ଆସି ବି ନା ପାରନ୍, ତାକର ଲାଗି ତ ସବସେ ବେଷ୍ଟ ଅପସନ୍, ଆପଣ ଅନଲାଇନ୍ ମଗେଇ ପାରବେ। ସ୍କ୍ରିନସଟ୍‌ଟା ପଠଉନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ଆଉ ହ୍ୱାଟ୍ସଆପ୍‌ରେ ଆପଣ ଏ ଫଟୋ ଆପଣଙ୍କୁ ତେହରୁ ଆପଣଙ୍କୁ ପୁରା ହାଇ କ୍ୱାଲିଟିର ଫଟୋ ଦିଆହେବା, ଆପଣ ଦେଖଲା ବାଦ ଆପଣ ଫାଇନାଲ୍ କରବେ। ତାରପରେ ଆଡ୍ରେସ୍ ଆଉ ପେମେଣ୍ଟଟା କରଲା ବାଦ ଆପଣଙ୍କୁ ଶାଢ଼ୀଟା 2ରୁ 3 ଦିନ ଭିତରେ ପହଞ୍ଚେଇ ଦିଆହେବା ସ୍ପିଡ୍ ପୋଷ୍ଟ ମାଧ୍ୟମରେ। ଆଉ ଏଇଟା ହେଲା ଅନଲାଇନ୍ ପ୍ରୋସେସ୍। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯେନ୍ମାନେ ଫେସବୁକ୍‌ରେ ଦେଖୁଛନ୍, ଆମର ପେଜ୍‌କେ ଫଲୋ କରୁନ୍, ଆଉ ୟୁଟ୍ୟୁବରେ ଯେନ୍ମାନେ ଦେଖୁଛନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।